Hello friend, welcome to my channel Couple HK Vlogରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ପାଖେ ଯେନ୍ ପୁରନା କୁର୍ତ୍ତି ଥିସି, ପୁରନା ହେଇଯାଇଥିଲେ ସେଟାକେ ଆମେ ବେକାର ଭାବିକରି ଫିଙ୍କି ଦେସୁଁ। ତ ସେଟାକେ ନି ଫିଙ୍କି କରି ଆଜକା ଆମେ ଏନ୍ତା ଜିନିଷଟେ ବନାମା ଯେ ଯେନ୍ଟାକି ଆମେ ମାର୍କେଟରୁ କିଣି ଆନସୁଁ। ତ ସେଟା ଆମେ କେନ୍ତା ବନାମା, ଚାଲୁନ୍ ଭିଡିଓଟା ଷ୍ଟାର୍ଟ କର୍ମା। ଆମର୍ ପାଖେ ପୁରନା ଚାଉଲ୍ ବସ୍ତା ଯେନ୍ଟା ଥିସି, ସେଟାକେ ଆମେ ଏନ୍ତା ଖଣ୍ଡେ କାଟି କରି ନେମା। ଆଉ ଦେଖୁନ୍, 13 ଇଞ୍ଚି ଆଉ ଗୁଟେ ସାଇଡ୍ ଆଡ଼େ 14 ଇଞ୍ଚି। ତ ଆମେ ଏତେ ସାଇଜର ନେମା। ତ ଦେଖୁନ୍, ଆମେ କୁର୍ତ୍ତିକେ ଆମେ ଯେନ୍ ଚାଉଲ୍ ବସ୍ତା ନେଇଛୁଁ, ସେହି ସାଇଜରେ କାଟମା। ତ ଆମେ ଫାର୍ଷ୍ଟ କୁର୍ତ୍ତିକେ ଦେଖୁନ୍ ସାଇଜ କରିଦେମା ଆଉ ଭଲ୍ କରି ଏନ୍ତା ସାଇଜ କରି ରଖିଦେମା। ଆଉ ତାର୍ ଉପରେ ଚାଉଲ୍ ବସ୍ତାକେ ରଖିଦେମା ଆଉ ଆମେ ଏଟା ଚିହ୍ନା ଦେଇଦେମା। ଭଲସେ ଏନ୍ତା ସେଟ୍ କରିଦେବେ। ଆଉ ଦେଖୁନ୍, ତାର୍ ପରେ ଏଟା ଚିହ୍ନା ଦେଇଦେମା। ଚିହ୍ନା ଦେଇ ସାରଲା ପରେ ଆମେ ଏଟାକେ ଅଧା ଇଞ୍ଚି ଅଧିକା ନେଇଯିମା ଆଉ କଟ୍ କର୍ମା। ତ ଏଟା ଅଧିକା କାଁ ହେଲା ଯେ ନେମା, ସେଟା ଆପଣମାନେ କଣ୍ଟିନ୍ୟୁ ଭିଡିଓଟାକେ ଦେଖୁଥାଉନ୍, ଜାନବେ। ଏନ୍ତା କରି ଆମେ ଏଟା ଦେଖୁନ୍ କାଟି ନେଲା ଚାରି ସାଇଡ୍ ଆଡ଼େ। ତ ଏଟା ଆମକୁ ଦୁଇଟା ପିସ୍ ଦରକାର। ତ ଦେଖୁନ୍, ଆମେ ଗୁଟେ ପିସ୍‌କେ କାଣା କର୍ମା, ଆମେ ଯେନ୍ ଚାଉଲ୍ ବସ୍ତା କାଟିଛୁଁ, ତାର୍ ପରେ ଆମେ କୁର୍ତ୍ତିର କପଡ଼ା, ତ ସେଟାକେ ଆମେ ଦେଖୁନ୍ ଚାଉଲ୍ ବସ୍ତାକେ ଏନ୍ତା ରଖିଦେମା, ତାର୍ ପରେ କୁର୍ତ୍ତିର କପଡ଼ାକେ ରଖିଦେମା। ଆଉ ଆମେ ଏଟାକେ ଚାରି ସାଇଡ୍ ଆଡ଼େ ସିଲେଇ କର୍ମା। ତ ସିଲେଇ କରବାର୍ ଆଗରୁ ଆମେ ପିନ୍ ଲଗେଇଦେମା। ତ ଏନ୍ତା ପିନ୍ ଲଗେଇଦେଲେ କାଣା ହେବା, ସେଟ୍ ହେଇକରି ରହେବା, କପଡ଼ା ଆଉ ବସ୍ତାଟା ଇଆଡ଼େ ସିଆଡ଼େ ନି ହଏ। ତ ସେଥିର୍ଲାଗି ଆମେ ପିନ୍ ଗୁଟେ ଗୁଟେ ଦେଖୁନ୍ ଏନ୍ତା ଚାରି ସାଇଡ୍ ଆଡ଼େ ଲଗେଇଦେମା ଆଉ ମଝିରେ ଗୁଟେ ଲଗେଇଦେମା। ତ ଆମକୁ ବେଶୀ ଧରବାର୍ ଲାଗି ନି ପଡ଼େ ଯେତେବେଲେ ଆମେ ସିଲେଇ କର୍ମା। ଏନ୍ତା ଚାରି ସାଇଡ୍ ଆଡ଼େ ଏଟା ସିଲେଇ କରିଦେମା। ତ ଦେଖୁନ୍, ଏଟା ଚାରି ସାଇଡ୍ ଆଡ଼େ ସିଲେଇ କରିଦେଲି। ତ ଆମେ ଯେନ୍ ଅଧା ଅଧା ଇଞ୍ଚ ଆମେ ଚାରି ସାଇଡ୍ ଆଡ଼େ କପଡ଼ା ରଖିଥିଲା, ସେଟା ଦେଖୁନ୍ ଅଧିକା ରହିଯାଇଛେ, ତ ଆମେ କାଟି ନେମା। ଯେତେବେଲେ ଆମେ ସିଲେଇ କରସୁଁ, ସେ ଟାଇମରେ ଟିକେ ଇଆଡ଼େ ସିଆଡ଼େ କପଡ଼ାଟା ଘିଚି ହେସି, ତ ସେ ଟାଇମରେ ଆମେ ଅଧିକା କପଡ଼ା ରଖିଥିମା ହେଲେ କାଣା କି ଆମର୍ ଠିକ୍ ସାଇଜରେ ସିଲେଇ କରି ହେସି। ତ ଦେଖୁନ୍, ଯେନ୍ଟା ଏକ୍ସଟ୍ରା କପଡ଼ାଟା ଅଛେ, ସେଟାକେ ଆମେ କଟ୍ କରିଦେମା ଆଉ ଅଲଗ୍ କରିଦେମା। ତାର୍ ପରେ ଆମେ ମଝି ମଝିରେ ଏନ୍ତା ସିଧା ସିଧା ସିଲେଇ କରିଦେମା। ତ ଦେଖୁନ୍, ଏଟା ମଝିରେ ସିଲେଇ କରିଦେଲେ, ଏନ୍ତା ମଝିରେ ସିଲେଇ କରିଦେଲେ କପଡ଼ା ଆଉ ବସ୍ତାଟା ସେଟ୍ ହେଇଯାଏସି। ତ ଆମେ ଦୁହି ପିସ୍‌କେ ଏନ୍ତା ହିସାବେ ସିଲେଇ କରିଦେମା। ତାର୍ ପରେ ଆମେ କୁର୍ତ୍ତିର ଉପର୍ ଭାଗ୍‌କେ କାଟ୍ମା। ତ ଆମେ ଉପର୍ ଭାଗ୍ କାଟ୍ବାର୍ ଆଗରୁ ଚାଉଲ୍ ବସ୍ତାର ଖଣ୍ଡେ ନେଇଯିମା। ଏଟା ଦେଖୁନ୍, 5 ଇଞ୍ଚି ଚଉଡ଼ାଟା ଆଉ ଲମ୍ବାଟା 13 ଇଞ୍ଚି। ତ ଏନ୍ତା ହିସାବେ ନେଇଯିମା ଆଉ ତାର୍ ପରେ ଆମେ ବସ୍ତାକେ କୁର୍ତ୍ତିର ଉପର୍ ଭାଗ୍‌ରେ ରଖିଦେମା ଏନ୍ତା, ଆଉ ଏଟା ଚିହ୍ନା ଦେଇଦେମା। ଏନ୍ତା ଚିହ୍ନା ଦେଇ ସାରଲା ପରେ ଆମେ ଏଟାକେ କଟ୍ କର୍ମା। ତ ଫ୍ରେଣ୍ଡ ମାନେ, ଆପଣମାନେ ଯେତ୍କି ସାଇଜରେ ଆପଣଙ୍କର ଇଚ୍ଛାରେ ଚଉଡ଼ାଟା ନେଇପାରବେ, 6 ଇଞ୍ଚି, 7 ଇଞ୍ଚି, ଆପଣଙ୍କର ଇଚ୍ଛା ହିସାବେ ନେବେ। ତ ଦେଖୁନ୍, ଏଟାକେ କାଟି କରି ଆମେ ଏଟାକେ ଦୁଇ ଭାଗ କର୍ମା, କାଏଁକି ଏଟା ସିଲେଇଟା ଜଏଣ୍ଟ ହେଇଯାଇଛେ। ତ ଆମେ ଏଟାକେ କଟ୍ କରିଦେମା ଆଉ ଦୁଇ ଭାଗ କରିଦେମା। ଆଉ ଆମେ ଯେନ୍ ବସ୍ତାଟା କାଟିଛୁଁ, ସେହି ବସ୍ତା ଉପରେ ଆମେ କପଡ଼ାକେ ରଖିଦେମା ଆଉ ତାର୍ ପରେ ଏଟାକେ ଆମେ ସିଲେଇ କରିଦେମା। ତ ଦେଖୁନ୍, ଦୁଇ ପିସ୍ ଏନ୍ତା ହିସାବେ ଆମେ ଏଟାକେ ଲମ୍ବା ଲମ୍ବା ସିଲେଇ କରିଦେମା। ତ ଦେଖୁନ୍, ଏଟା ସିଲେଇ କରି ସାରିଦେଲି। ତାର୍ ପରେ କୁର୍ତ୍ତିର ଯେନ୍ କଲର୍ ଭାଗ୍ ଅଛେ, ସେଟାକେ ଭି ଆମେ ବେକାର ନି କରୁଁ, ସେଟାକେ ବି ଆମେ କାମେ ଲଗାମା। ତ ଫ୍ରେଣ୍ଡମାନେ, ଆମର୍ ପାଖେ କୁର୍ତ୍ତି ପୁର୍ନା ହେଇଯାଇଥିଲେ କି ସେଟା ଫାଟି ଯାଇଥିଲେ ଆମେ ବେକାର୍ ଭାବିକରି ଫିଙ୍କି ଦେସୁଁ, ତ ଆପଣମାନେ ଏଟାକେ ନି ଫିଙ୍କବେ ଆଉ କାମେ ଲଗାବେ। ତ ଏଟା ବହୁତ ବଢ଼ିଆ ଭଲ୍ କାମରେ ଲାଗ୍ବା। ତ ଦେଖୁନ୍, ଏଟା ଆମେ ସାଇଡ଼୍ରେ ଏଟାକେ କଟ୍ କରିଦେମା, କାହିଁକି ଏଟା ସିଲେଇ ହେଇଯାଇଛେ। ତ ଆମେ ସେ ସିଲେଇ ଭାଗକେ କଟ୍ କରିଦେଲେ ଆମକୁ ଏଟା ଦୁଇ ଭାଗ ଦରକାର। ତ ଦେଖୁନ୍, ଦୁହି ସାଇଡ଼୍ରେ ଆମେ ଏନ୍ତା କରି ସିଲେଇଟାକେ ଆମେ କଟ୍ କରି କରି ଅଲଗ୍ କରିଦେମା। ଆଉ ଗୁଟେ ସାଇଡ଼୍ରେ ବି ଦେଖୁନ୍, ଏଟା ଆମେ ଏନ୍ତା କଟ୍ କରିଦେମା। ତ ଯେତ୍କି ବି ସିଲେଇ ହେଇଛେ, ସେଟାକେ ଆମେ କଟ୍ କରିଦେମା, ହେଲେ ଆମର୍ ଦୁଇ ପିସ୍ ଇଟା ବାହାରି ଯିବା କପଡ଼ାଟା। ତ ଦେଖୁନ୍, ଇଟା ଆମେ ଇଟା ଅଲଗ୍ ଅଲଗ୍ କରିଦେମା। ତ ଦେଖୁନ୍, ଦୁଇ ପିସ୍ ବାହାରି ଗଲା। ତ ଫାର୍ଷ୍ଟ ଆମେ ଗୁଟେ ପିସ୍କେ ନେମା ଆଉ ବସ୍ତାର ଦେଖୁନ୍ ଏନ୍ତା କାଟି ନେମା ଆଉ ତାର୍ ପରେ ଏଟାକେ ମୁଡ଼ି ନେମା। ଆଉ ଏନ୍ତା ମୁଡ଼ି ଦେବେ ଇଆଡ଼ୁ ସିଆଡ଼ୁ, ଆଉ ତାର୍ ପରେ ଆଉ ଥରେ ମୁଡ଼ି ଦେବେ ଆଉ ସିଲେଇ କରିଦେବେ। ତ ଦେଖୁନ୍, ଆମେ ଦୁହି ପିସ୍କେ ଏନ୍ତା ହିସାବେ ସିଲେଇ କଲା। ତ ଇଟା ଲମ୍ବାଟା କେତେ ଅଛେ, ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଇଟା ଅଛେ 15 ଇଞ୍ଚି। ତାର୍ ପରେ ଆମେ ଆଗରୁ ଯେନ୍ଟା ସିଲେଇ କରିଥିଲା, ସେଟା ଦେଖୁନ୍ ଜଏଣ୍ଟ କରିଦେମା। ତ ଦୁହି ପିସ୍କେ ନେମା, ଫାର୍ଷ୍ଟ ଆମେ ଗୁଟେଟା ସିଧା ରଖମା ଆଉ ଗୁଟେ ପିସ୍କେ ଉଲ୍ଟା ରଖମା ଆଉ ଏଟାକେ ଜଏଣ୍ଟ କରିଦେମା, ଏନ୍ତା ସିଲେଇ କରିଦେମା। ତ ଦେଖୁନ୍, ଏନ୍ତା ମଝିରେ ଏଟା ଜଏଣ୍ଟ କରିଦେଲା। ତାର୍ ପରେ ଆମେ ଗୁଟେ ସାଇଡ଼୍ରେ ଦେଖୁନ୍ ଏନ୍ତା ନାପି ନେମା ଆଉ ମଝିକେ ବାହାର କର୍ମା। ଆଉ ମଝିନୁ ଦେଖୁନ୍ 2.5 ଇଞ୍ଚି ଦୁହି ସାଇଡ଼୍ ଆଡ଼େ ଏନ୍ତା ଚିହ୍ନା ଦେଇଦେମା। ଆଉ ଆମେ ଏଟା ଦେଖୁନ୍ ଏନ୍ତା ହିସାବେ ଏଟା ସିଲେଇ କରିଦେମା। ତ ଫାର୍ଷ୍ଟ ଆମେ ପିନ୍ ଏନ୍ତା ଗୁଟେ ଗୁଟେ ଲଗେଇଦେମା ଆଉ ଏଟାକେ ସିଲେଇ କର୍ମା। ଏନ୍ତା ସିଲେଇ କଲା ପରେ ଆମେ ଆଉ ଛୋଟ୍ ଟୁକଡ଼ା କପଡ଼ାଟେ ଏନ୍ତା ଲମ୍ବା ହିସାବେ ନେଇଯିମା ଆଉ ସିଲେଇ କରିଦେମା ଆଉ ଏନ୍ତା ମୁଡ଼ି କରି ବି ଏଟା ସିଲେଇ କରିଦେମା। ତ ଏଟା ଫିନିସିଂଟା ଆସିଯିବା। ତ ଦେଖୁନ୍, ଏନ୍ତା ହିସାବେ ଏଟା ସିଧା କରିଦେମା ଆଉ ତାର୍ ପରେ ମୁଡ଼ି ଦେମା ଆଉ ଏଟାକେ ସିଲେଇ କରିଦେମା। ତ ଆମେ ଦୁହି ସାଇଡ଼୍ରେ ଏନ୍ତା ହିସାବେ ସିଲେଇ କରିଦେମା। ଦେଖୁନ୍, ଏଟା ଦୁହି ସାଇଡ଼୍ରେ ସିଲେଇ କରିଦେଲି। ତାର୍ ପରେ ଆମେ ମୁଡ଼ି ଦେମା ଆଉ ମିଡିଲ୍କେ ବାହାର କର୍ମା। ତ ଦେଖୁନ୍, ଏନ୍ତା ପ୍ରେସ୍ କରିଦେମା ଆଉ ଏଟା ଏନ୍ତା ରଖିଦେମା। ତାର୍ ପରେ ଆମେ ଆଉ ଗୁଟେ ପିସ୍ ନେଇଯିମା, ଏଟାକେ ବି ଦେଖୁନ୍ ଏନ୍ତା ମୁଡ଼ି ଦେବେ। ଏଟା ମୁଡ଼ି ଦେବେ, ପ୍ରେସ୍ କରିଦେଲେ ମିଡିଲ୍ଟା ବାହାରି ଯିବା। ତାର୍ ପରେ ଆମେ ସେଟା ଏନ୍ତା ହିସାବେ ଜଏଣ୍ଟ କରିଦେମା। ତ ଦୁହି ସାଇଡ଼୍ରେ ଦେଖୁନ୍ ଏନ୍ତା ଦେଇକରି ଆମେ ସିଲେଇ କରିଦେମା। ତ ଦୁହି ସାଇଡ଼୍ରେ ଏଟା ସିଲେଇ କରିଦେଲି। ତାର୍ ପରେ ଆମେ ଏଟା ଏନ୍ତା ହିସାବେ ଦେଖୁନ୍ ଦୁହିଟାକେ ଏନ୍ତା ନେଇଯିମା ଆଉ ଏଟାକେ ସିଲେଇ କରିଦେମା। ଆଉ ଗୁଟେ ସାଇଡ଼୍ରେ ବି ଦେଖୁନ୍ ଏନ୍ତା ହିସାବେ ଏଟା ସିଧା ସିଲେଇ କରିଦେମା। ତ ଦୁହି ସାଇଡ଼୍ରେ ଆମେ ଏନ୍ତା ହିସାବେ ସିଲେଇ କରିଦେମା। ଦେଖୁନ୍, ଇ ସାଇଡ଼୍ରେ ବି ଏନ୍ତା ଗୁଟେ ସାଇଡ଼୍ରେ ଯେନ୍ତା ସିଲେଇ କଲା, ଏଟା ବି ହେନ୍ତା ହିସାବେ ସିଲେଇ କରିଦେମା ସିଧା। ଆଉ ତାର୍ ପରେ ଆମେ ଏଟାକେ ଉଲ୍ଟା ଅଛେ, ତ ଆମେ ଏଟା ସିଧା କରିନେମା। ତ ଏଟା ବନି ନୁହେଁ ସରେ ଫ୍ରେଣ୍ଡମାନେ। ଏଟା ଦେଖୁନ୍, ସିଧା କରି ସାରଲା ପରେ ଆମେ ଏଟାକେ କାଣା କର୍ମା, ଏନ୍ତା ଭଲ୍ କରି ସିଧା କରିଦେବେ ଆଉ ତାର୍ ପରେ ଏଟା ତଲ୍ ସାଇଡ଼୍ରେ ଦେଖୁନ୍ ଏନ୍ତା ଧରି ନେବେ। ତ ଏନ୍ତା ଧରି ନେବେ ହେଲେ ଟିକେ ଗାର୍ ଭଲିଆ ଚିହ୍ନା ହେଇଯିବା। ତ ଏଟାକେ ଆମେ ସିଲେଇ ଦେମା। ଦେଖୁନ୍, ଏଟାକେ ଏନ୍ତା ହିସାବେ ସିଲେଇ ଦେମା। ତ ଏଟାକେ ଏନ୍ତା ସିଲେଇ ଦେଲି, ତାର୍ ପରେ ଆମେ ଏନ୍ତା ସାଇଡ୍ ଆଡ଼େ ବି ଏଟା ସିଲେଇ କର୍ମା। ଏନ୍ତା ସିଲେଇ କରିଦେମା, ଇ ସାଇଡ୍ ଆଡ଼େ ବି ଏନ୍ତା ଧରିକରି, ତାର୍ ପରେ ଇଟାକେ ବି ଆମେ ସିଲେଇ କରିଦେମା। ତ ଦେଖୁନ୍, ଇଟା ଆମର୍ ସିଲେଇ ସରିଗଲା। ତ ଦେଖୁନ୍, କେତେ ବଢ଼ିଆ ଫିନିସିଂ ଆସିଛେ ଆମର୍ ଏନ୍ତା ସିଲେଇ କଲା ବେଲେ। ତ ତ ଇଟା ଗୁଟେ ଆମର୍ ସପିଂ ବେଗ୍‌ଟେ ବନିକରି ରେଡି ହେଇଗଲା। ତ ଆମେ ଦେଖୁନ୍, ବଜାରରୁ ଏନ୍ତା ସପିଂ ବେଗ୍ କିଣି ଆନସୁଁ, ତ ଆମର୍ ପଏସା ବି ଖର୍ଚ୍ଚା ହେସି। ତ ଦେଖୁନ୍, ଫ୍ରି ଅଫ୍ କୋଷ୍ଟରେ ଯେନ୍ଟା କି କୁର୍ତ୍ତୀଟା ବେକାର୍ ଥିଲା, ଆମର୍ ଚାଉଲ୍ ବସ୍ତାଟା ବି ବେକାର୍ ଥିଲା, ତ ଆମେ ଫ୍ରିରେ କେତେ ସୁନ୍ଦର୍ ସପିଂ ବେଗ୍ ଗୁଟେ ବନେଇ ପକାଲା। ତ ଏନ୍ତା ବେଗ୍‌ଟେ ବନେଇଥିଲେ ଆମେ କେନ୍ସି ନିକେ ସପିଂ କରିଗଲେ ଆମେ ନେଇପାରମା ଆରାମସେ। ଗୁଟେ ଭେଣ୍ଟିରେ ବି ଇଟାକେ ଭରି କରି ନେଇକରି ଯାଇପାରମା। ଦେଖୁନ୍, ମାର୍କେଟ ଭଲିଆ ସପିଂ ବେଗ୍ ଦିଶୁଛେ। I Hope A idea ଆପଣମାନକୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା।